ହ୍ୟାଲୋ ଗାଇସ୍, କେନ୍ତା ଅଛ? ସଭେ ଭଲ୍ ଥିବ ଭାଇ, ଆର୍ ମୁଇଁ ବି ବହୁତ ଭଲ୍ ଅଛେଁ। ଦେଖି ପାରୁଥିବ, ମୋର୍ ତ ବାଲ୍ ବୁଲା ସବୁ ବଢ଼ି ଯାଇଛେ, ଆଜି ହଉଛେ ଖଡ଼ିଆ, ଆଉ ବାଲ୍ ବୁଲା କାଟିଆ ମାସେ ଜାଗାରେ କେନ୍ତା ଲାଗ୍ବା ସବୁ ଚାଲ ବତାମା, ଆଗକେ ଟିକେ ଲାଷ୍ଟ ଚାଲ ଦେଖ ଭିଡିଓ, ଚାଲ ମୁଇଁ ଯାଉଛେଁ ଆଗକେ। ଆମେ କୋଟାମାଲରୁ ବାହାରି କରି ଗଲା ମିସ୍କେ 1 କିଲୋମିଟର ଭିତରେ ଗୁଟେ ମନ୍ଦିର ଅଛେ, ଏଟା ପସର ବି ଅଛେ ସାମନାନେ, ଏଟା ହନୁମାନ ମନ୍ଦିର ହେ। ଚାଲ, ଏଟା ଦେଖି ପାରୁଥିବ, ଆର୍ ଆଗକେ ଯିମା ଏବେ। ଆମେ ବାହାରିଛୁଁ ଆଜି ଖଡ଼ିଆର, ଏଟା ହଉଛେ ଗୁରୁଜୀ ଭଟା। ତାପରେ ଦେଖି ପାରୁଥିବ ଏଟା ଖମତରି, ଖମତରି ଭିତରେ ଆଜି ପହଁରି ଚାଲୁଛେ। ଆର୍ ବସିକରି ବି ଦେଖୁଛନ୍, ଦେଖୁଥ ରୋଡ଼ ଏଟା, ବସିକରି ସବୁ ରୋଡ଼େ ଦେଖୁଛନ୍। ଏବେ ଦେଖି ପାରୁଥିବ ପଲେଇ ଆସିନୁ ଆମେ ଡୁଆଝର। ଡୁଆଝର ଯାଉଛୁଁ ଏବେ ଆମେ ଆଗକେ ବି। ଆର୍ ସାମନାନେ ଯେନ୍ଟା ଦିଶୁଛେ ଦେଖି ପାରୁଥିବ, ଏଟା ରଇତର ମାମୁଁ ତାକର୍ ଦୁକାନ। ଏଟା ପଲେଇ ଆସିନୁ ଆମେ ଡୁଆଝର ବ୍ରିଜ୍। ଆମେ ଏବେ ବ୍ରିଜ୍ ଉପରେ ଯାଉଛୁଁ। ଆର୍ ଚାଲ ତମକେ ଦେଖଉଛେଁ ଉପର ଆଡ଼କେ, ଦେଖ ଏଟା। ପୁରା ଗାଧା ଗୁଧି କରୁଛନ୍, ସକାଳର ସିନ୍ ଏଟା। ଆର୍ ତଲକେ ଦେଖେସି ତମକେ, ଚାଲ ଦେଖ। ବେଲ୍ ପୁରା ଯେନ୍ଟା ଅଛି ଯେ ଦୁସରା ବର୍ଷ ବେଲ୍ କାଟସନ୍ ଆଡ଼ୁ। ସବୁ ଜବଡ଼ା ହେଇଛେ ବେଶୀ। ଆଉ ଦେଖ ଗୁଟେ ଛନ୍ ଏଟା ଆଗ ଆଡ଼େ ଠିଆ ଉଠିଛନ୍, ଦେଖଉଛନ୍ କାଣା କାଣା ଫିକୁଥିବେ ବି ହୋ, ଫିକି ଫୁକା ଦଉଛନ୍। ଚାଲ ଆମେ ଯାଉଛୁଁ ଆର୍ ଆଗକେ। ଆର୍ ବ୍ରିଜ୍ କେନ୍ତା ଯୋଉ ସୁନ୍ଦର ବି ଲାଗୁଛେ, ଯୋଉ ଯେ ବହୁତ ସୁନ୍ଦର ଲାଗୁଛେ। ଚାଲ ଭିଡିଓ ଲାଷ୍ଟ ତକ୍ କଣ୍ଟିନ୍ୟୁ ରହିବ, ପୁରା ବହୁତ ଭଲ ଲାଗ୍ବା। ଆଗେ ଜାନି ପାରୁଥିବ ଯେନ୍ଟା ବେଲଗାଡ଼ି ନ ବାହାର କଲେ ଏଟା ଚେକ୍ ଗେଟ୍ ଥିଲା ସାମନାନେ ଏଟା। ଆର୍ ସାମନା ଦେଖି ପାରୁଥିବ ଏଟା ମନ୍ଦିର। ଆଉ ଦେଖ ଏଟା ମନ୍ଦିର, ମନ୍ଦିର ସାମନାନେ ଏଟା ଚେକ୍ ଗେଟ୍ ଥିଲା। ଆମେ ଯିମୁ ଖଡ଼ିଆର। ଦେଖି ପାରୁଥିବ ଏଟା ପଲେଇ ଆସିନୁ ଆମେ ନେହେନା, ନେହେନା ଏଟା ମେନ୍ ଛକ୍। ଏଟା ଆମେ ଯାଉଛୁ ଆଗକେ। ତାପରେ ପଲେଇ ଆସିନୁ ଏଟା କୁଟୁପଡ଼ା ପେଟ୍ରୋଲ ଟ୍ୟାଙ୍କ ସାମନାକେ, ଦେଖି ପାରୁଥିବ ଏଟା ପେଟ୍ରୋଲ ଟ୍ୟାଙ୍କ। ଦେଖି ପାରୁଥିବ ଏଟା ଯେନ୍ଟା ଆମ ଯେନ୍ଟା ରଜାଘର ଗଲି ଭିତରେ ଆଡ଼େ ଯେନ୍ଟା ପୂଜା ହେସି, ଏଟା ଦେଖି ପାରୁଥିବ ଆଗକେ ଭିତରେ ଆଡ଼େ ଗଲି। ଆମେ ଯିମୁ ଆର୍ ଆଗକେ ଇଆଡ଼କେ। ଏଟା ପଲେଇ ଆସିନୁ ମେନ୍ ରୋଡ ଯେନ୍ଟା ଆମର ଖଡ଼ିଆ ଯେନ୍ଟା ଆଗ ବାଟକେ ଚନାବେଡ଼ା ଯିବା ସାଇଡ୍ ବାଟ ମେନ୍ ରୋଡ। ଆଗକେ ଯିମା, ବହୁତ ଭଲ ଲାଗୁଛେ ରାସ୍ତା, ଇଆଡ଼େ ପୁରା ଛିନା ଅଛେ ଆଜି କିନି। ଆଜି ଇ ସାଇଡ୍ ଗଲେ ଯେନ୍ଟା କିରୋଜନ ଆଡ଼କେ ବସ୍ ଷ୍ଟେସନ୍ ଅଛେ। ଆଉ ଯେନ୍ଟା ଯାଉଛେ ଆମେ ଆଗକେ ଆର୍ ଆଗକେ ଯିମା କିନି। ଆଉ ଦେଖି ପାରୁଥିବ ଏ ସାଇଡ୍ରେ ଏଇଟା ଆମର ଖଡ଼ିଆର ଲେଖା ହେଇଛେ, ଆମର ଖଡ଼ିଆର ଏଇଟା। ଆମର ଖଡ଼ିଆର। ଚାଲ ଯିମା ଆଗକେ ଆର୍ ବି। ଦେଖ, ତାପରେ ମୁଇଁ ବି ନାସ୍ତା ନୁସ୍ତା ଧରିନି, ତଲକେ ଯାଉଛେଁ ଏବେ। ଆଉ ସାଙ୍ଗେ ବସନୁ ଆରୁ ଜଲ୍ଦି ଖାଇ ଖୁଆ ਕੇ ଟିକେ ଯିମୁ ବୋଲଛେ ଆର୍ ଆଗକେ, ଜଲ୍ଦି ଖାଇ ଖୁଆ ଦଉଛୁ। ନାସ୍ତା ନୁସ୍ତି କନୁ ଆର୍ ପଲେଇ ଆସନୁ ଆମେ ବଦଳିଛୁ ଯିବା ଲାଗି। ମନେ ମନେ ଯାଉଛୁ, ସାମନାରେ ଆବାଜ ବି ଆସୁଛି। ଦେଖି ପାରୁଥିବ ଅଜିତ ଭାଇ ଆମର ଏଟା କଦଳୀ ଜୁସ୍ ଧରିଛନ୍ ଏଟା। ଥଣ୍ଡା ଥଣ୍ଡା ଲାଗୁଛି। ପାଣି ବୋତଲ, ପାଣି ବୋତଲ ଭଲ। କେନ୍ତା ଲାଗୁଛି? ଏକ ନମ୍ବର। ପିଇଲେ ଭୁଲି ବି ନି ହେବ, ଯା ଦିନେ ଖରା ଦିନେ ପଲେଇ ଆସମି, ଯାଏ ପିଇବା ଲାଗି ବୋଲଛି ଲୋକ। କି ଆନନ୍ଦ। ଥଣ୍ଡା ଥଣ୍ଡା ଲାଗୁଛି ପୁରା, ଉଷୁମ ଲାଗୁଛି। ଯୋଉ ସାମନା ମୋର ବାଲକଟ ଅଛେ। ଚାଲ, ତମକୁ ସବୁ କିଛି ଦେଖାମି, ଚାଲ, ଲାଷ୍ଟ ତକ୍ ଭିଡିଓ କଣ୍ଟିନ୍ୟୁ କର। ଚାଲ, ଏବେ ମୋର୍ ନମ୍ବର ତ ବାଲ୍ କାଟବାର ନମ୍ବର ହେଇଯାଇଛେ, ଆରୁ ମୁଇଁ ଏଥର ବସମି ଇନ ଦୋକାନ। ଆରୁ ବାଲ୍ ବୁଲା କାଟି ସବୁ କିଛି ତମକୁ ଲାଷ୍ଟ ତକ୍ କଣ୍ଟିନ୍ୟୁ ରହ, ବହୁତ ଭଲ ବି ଲାଗ୍ବା। ଚାଲ, ମୁଇଁ ତମକୁ ଦେଖାମି ଲାଷ୍ଟ କ୍ୟାମେରାରେ, 5 ମିନିଟ୍ କ୍ୟାମେରା ଦେଖେଇ ଦଉଛି। ମୁଇଁ କହିନି ଯେ ବାଲ୍ ଜଲ୍ଦି ଚପ୍ ଚପ୍ କାଟିଦେବା, ଚପ୍ ଚପ୍ କେତେ ସ୍ପିଡ୍ରେ ଚଲଉଛନ୍ କୁହେଁ, ଦେଖି ପାରୁଥିବ ଏଟା ବି। ଆଉ ପେନ୍ ପୁନା ଟିକେ ମାରି ମୁରା ଟିକେ ଜଲ୍ଦି ଫ୍ରେଶ୍ କରିଦେମି ବୋଲଛନ୍। ଠିକ୍ ଅଛି, ଦେଖି ପାରୁଥିବ ବାଲ୍ ବୁଲା କାଟିକି ତ ମୁଇଁ ରେଡି ହେଇଗନି। କେନ୍ତା ଲାଗଲା ଭିଡିଓ ଟିକେ କମେଣ୍ଟ କରବ, ଆର୍ ମୁଇଁ ତାକର୍ ନମ୍ବର ବି ଦେମି, କଣ୍ଟାକ୍ଟ କରି ଫୋନ୍ କରିକି ଆସି ପାରବ ସିଲନ୍ କେ ବି। ତାହେଲେ ଆଜି ଭିଡିଓ ଏତ୍କି ଥିଲା, ବାଏ ବାଏ।